ଆଖି କାଣା ହେଲା ରେ? ହ୍ୟାଲୋ ଗାଇସ୍, ନମସ୍କାର, ଜୁହାର। କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ। ତ ଯୋଉ ଷ୍ଟାର୍ଟ କର୍ମା ଆଜିର ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓକେ। ଆମ୍ବୁଲାନ୍ସ କି କାଣା ହେଲା ରେ? ଏ, ଚକ୍ କାଏଁ ଖାଉଛୁ? ଚକ୍ ଖାଉ, ଚକ୍ ଖାସନ୍। ମା, ଚକ୍ ନାଇଁ ଖାନ୍ ମୋର୍ ଝିଅ। ଦେ, ଚକ୍ ଦେ। ହେନ ତଲେ ଲେଖ, ତଲେ ଅ ଆ ଲେଖ, ତଲେ ଅ ଆ ଲେଖ। ତଲେ ଅ ଆ ଲେଖ। ଆ ଦେ, ତୋର୍ ମା ଆଏଲାନ, କାହିଁ ହେଇଥିଲା ଇଏ ହରବରେ ଆଉଛେ। କାଣା ଲେଖୁଛି ଯେ ରେ? କାହିଁ ହେଇଥିଲା ବୋ, ହେଡ଼େ ହରବରେ? ସେ ମାଇଁ ଘରକେ ଦେଖି ଯାଇଥିଲି। କାଁ ହେଲା? ତାକର ପ୍ରେଗନେନ୍ସି ଟାଇମ୍ ହେଇ ଆସଲାନ କେନି। ବୋଇଲେ ନେବେ ଇହାଦେ। ବାହାରୁଛନ୍। ଘରେ ତ କିଏ ନାଇନ ତାକର? ଘରେ କିଏ ନାଇନ, ଯିବ କାଁ ସାଙ୍ଗରେ? ତାକର ମନୋଜ ପିଲାମାନେ ତ କିଏ ନାଇନ। ଯିମା। ଗଲେ ଭଲ ହେବା। ହଁ, ଯା ତ ବୋଲେ ତ ଭଲ୍ ହେତା। ଯା ତ ବୋଲେ ଭଲ୍ ହେତା, କହୁଥିଲି କି ଗୁଟେ ମନୋଜ ପିଲା ନାଇନ, କହିଦେବ କାହିଁକି। ତ ସାଙ୍ଗମାନେ, ମୁଇଁ ଆପଣମାନଙ୍କୁ ବତେଇ ଦେବାର୍ ଲାଗି ଚାହୁଁଛେଁ କି ଇଟା ମୋର୍ 2 ନମ୍ବର ମାନେ ଇନସିଡେଣ୍ଟ ହେ। ପହଲା ଜ୍ୟୋତ୍ସ୍ନା ଡେଲିଭରି ବେଲେ ବହୁତ ପୁରା ଇଟା ହେଇଯାଇଥିଲି, ମାନେ ଦୁଃଖ ଲାଗୁଥିଲା, ଡର ବି ଲାଗୁଥିଲା, ଆରୁ ରିଜଲ୍ଟ ପରେ ଖୁସି ବି ଆସ୍ବା ବୋଲିକିରି ପୁରା ଇଟା ହେଇଥିଲି, କିନ୍ତୁ ବହୁତ ବଡ଼ ଖୁସି ହେଇଥିଲା। ଆଉ ଇଟା ସେକେଣ୍ଡ ହେ, ଯେନ୍ଟା କି ତାକର୍ ଘରେ କେହି ନାଇନ ଇହାଦେ, ପିଲାମାନେ କହେଲେ ଚଲେ, ଆଉ ମୁଇଁ ଯାଏସି ତାକର୍ ସାଙ୍ଗେ। ଆଉ ଆଜିର ବ୍ଲଗ୍ ଭିଡ଼ିଓ ବହୁତ ଖାସ୍ ଅଛେ, ମନେ ଧୁକ୍ ଧୁକ୍ ଅଛେ। ବାବୁ ହେବା, ନନି ହେବା, କେନ୍ତା ହେବା, କାଣା ନାଇଁ। ଆଉ ହସ୍ପିଟାଲକେ ଫାଇନାଲି ଆମେ ଡେଲିଭରି ପେସେଣ୍ଟ ନେଇକରି ଯାଉଛୁଁ, ଆର୍ ଆମର ଡୁଙ୍ଗରିପାଲି ହସ୍ପିଟାଲକେ ଯାଉଛୁଁ। ତ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍ ଆଉ ଭିଡ଼ିଓକେ ପୁରା ଫାଷ୍ଟରୁ ଲାଷ୍ଟ ତକ୍ ଦେଖୁନ୍। ଏଥିରେ ଇମୋସନାଲ୍ ଅଛେ, ଖୁସି ଅଛେ, ମାନେ ବହୁତ କିଛି ଜିନିଷ୍ ଯୁଡ଼ି ହେଇକିରି ଅଛେ। ଆଉ ଭିଡ଼ିଓକେ ପୁରାପୁରି ଦେଖି ସାରିଲା ପରେ ଆପଣମାନେ ନିହାତି ଆପଣଙ୍କର ଗୁଟେ ଗୁଟେ ମତାମତ ଦେବେ। ତ ଯୋଉ କିନ୍ତୁ ଭିଡ଼ିଓକେ ସ୍କିପ୍ ନାଇଁ କରିବେ, ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖୁନ୍, ବହୁତ ପୁରା ଜବରଦସ୍ତ କଣ୍ଟେଣ୍ଟ ଏ। ଆଉ ମୁଇଁ ତ ଏତେ ପୁରା ଗ୍ୟାରେଣ୍ଟି ଦଉଛେଁ, କଣ୍ଟେଣ୍ଟ ପୁରା ଜବରଦସ୍ତ ହେଇଛେ। ତ ଯୋଉ ଭିଡ଼ିଓକେ ଷ୍ଟାର୍ଟ କରିକିରି ପୁରା ଭିଡ଼ିଓକେ ଦେଖୁନ୍, ଆଉ ନିହାତି ହିସାବେ ଆପଣଙ୍କର ଛୋଟିଆ ମତାମତ ଦେବେ। ମୁଇଁ ବି ପୁରା ଇନ୍ତଜାରରେ ଅଛେଁ, ବେସବରି ଇନ୍ତଜାରରେ ଅଛେଁ, କାଣା ହେବା କାଣା ନାଇଁ ରିଜଲ୍ଟ। ମନେ ବହୁତ ଧୁକ୍ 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 ଆସୁଛେ। ଆଉ ଏନ୍ତା ସିଚୁଏସନ୍ ହେ, ଯେନ୍ତା ସିଚୁଏସନ୍ କି ତାକର୍ ପାଖେ ନା ସେ ମାଇଁ ଘରର୍ ମାନେ ସେ ମାମୁଁ ଅଛନ୍, ସେମାନେ ବି ନାଇନ, ସେମାନେ ବାହାରେ ଇହାଦେ ଅଛନ୍, ଆସି ନାଇଁ ପାରବାର୍, ଟ୍ରେନ୍ରେ ରହିଯାଇଛନ୍। ଆଉ ଅଚାନକ ଘଟଣା ଘଟି ଯାଇଛେ। ତ ଇ ଅଚାନକ ଘଟଣା ଭିତରେ ରିଜଲ୍ଟ କାଣା ଆସୁଛେ, ଯୋଉ ଭିଡ଼ିଓକେ ଦେଖମା। ଚୁସା ଟିକେ ଟିକେ ଚୁସା କଥା ତୋରକେ, ହେଟା ତ ଦୁଃଖ, ଆର୍ କାଣାକେ ଦୁଃଖ ବୋଇଲି ମୁଇଁ ବେଲକେ, ହେନ୍ତା ହେଲା ତ ଚିଉଛେ, ଇଆଡ଼କେ ଚିଉଛେ, ଇଆଡ଼କେ ଚିଉଛେ ବୋଲେ। ସବୁ ସେ ନୁହେଁ ସେ ହେଟା ଦୁଃଖ, ହେତ୍କି ଦୁଃଖ ଆଏସି। ଆର୍ କାଣା ମରିଯିବା ତକ୍ ଦୁଃଖ ଆଉସି, ନାଇଁ ମରିପାର। ଯେ ଗାଡ଼ିକେ ଫୋନ୍ କରିଛନ୍, ଆମ୍ବୁଲାନ୍ସକେ ଆଉଛେ କେଁ? ଭାଇ, କେନ୍ ନ ଆଏଲାନ? ହଁ। ଆଉ ଆମ୍ବୁଲାନ୍ସ ବି ଆସିଗଲାନ ଦେଖ। ଆଉ ଇହାଦେ ଫିର୍ ତାକର୍ ଘରେ ଆକ୍ଚୁଆଲି ଇହାଦେ କିହେ ନାଇନ। ଆପଣମାନଙ୍କୁ ଆଗରୁ ବି ମୁଇଁ କହେଲିନ, ସଭେ କାମ୍ ଧାମ୍ରେ ବାହାରେ ଇହାଦେ ଅଛନ୍। ଆଉ ଇ ପରିସ୍ଥିତିରେ କାଁ କର୍ମା, ଇଟା ତ ପରିସ୍ଥିତି କୁହା ହେଇଯିବା ଏକା। ଆଉ ଗାଡ଼ି ଠିଆ ହେଲା ତାକର୍ ଘର୍ ଆଗଡ଼େ, ସାମାନ ପତର୍ ଯେତେ ଥିଲା ସବୁ ହସ୍ପିଟାଲ ଲାଗି ଯେନ୍ ଯେନ୍ଟା ଜରୁରତ୍ ଥିସି, ଆଉ ଗାଡ଼ିରେ ଏଟା ଜୁଗରାଲେନ। କିଏ ଯିବା, କିଏ ଯିବା ବୋଲିକରି ସଭେ କଥାବାର୍ତ୍ତା ହେଇ ସାରଲା ବେଲକେ ଅଲରେଡ଼ି ମୁଇଁ ରେଡ଼ି ହେଇ ସାରିଥିଲି। କାଁ ହେଲେ ଘରର୍ ପଡ଼ୋଶୀର ପ୍ରୋବ୍ଲେମ୍ ଯଦି ହେଇଛେ, ନିଜେ ସାଥ୍ ଦେବାଟା ବହୁତ ଜରୁରୀ ଏ। ଆଉ ମୁଇଁ ଆମ୍ବୁଲାନ୍ସକେ ପିଛା କରି କରି ଫାଇନାଲି ଡୁଙ୍ଗୁରିପାଲି କ୍ରସ୍ କରି କରି ଦେଖ ହସ୍ପିଟାଲକେ ଗଲୁନ, ଆଉ ଯେନ୍ଠାନେ କି ଛୁଆକେ ଆଉ ମା'କେ ଚିକିତ୍ସା କରସନ୍, ସେ ଜାଗାକେ ଏବେ ଆମେ ପହଞ୍ଚିଲୁ। ଇ ଲିଫ୍ଟଟା କେତେବେଲେ ଚଲୁଛେ, କେତେବେଲେ ନାଇଁ ଚଲବାର୍, କିଛି ଜଣା ନାଇଁ ପଡ଼ବାର୍ ଏକା। ଆଉ ଫାଇନାଲି ଥାଇ ନାଇଁ ଥାଇ କିଛି ଲାଭ୍ ନାଇଁ ବଏଲେ ଚଲେ। ଫେର୍ ଆମେ ପାଉଁଜ୍ ବାଟୁ ହିଁ ଗଲୁ, କାଏଁ ବେଲେ ହେଟା ସୁଇଚ୍ ମାରଲା ପରେ ବି ବିଲକୁଲ କାମ୍କେ ନାଇଁ ଆସୁଥାଇ। ଆଉ ଦେଖୁନ୍, ଆମେ ରେଜିଷ୍ଟ୍ରେଡ୍ ଜୋନ୍କେ ପଲେଇ ଆସ୍ଲୁ। ଆଉ ଫାଇନାଲି ପହଞ୍ଚିଲୁ ହସ୍ପିଟାଲକେ। ଏଟା ହସ୍ପିଟାଲରେ ହିଁ ମୁଇଁ ଅଛେ ଭିତରେ। ଲିଫ୍ଟ ନାଇଁ ଚଲବାର୍ ଜାନିଛ, ସେଥିର୍ଲାଗି ଚାଲି ଚାଲି ଆସ୍ଲୁ। ତ ଭାଇ, ଦୁନିଆର ସବୁଠାନୁ ବଡ଼୍ ତାକତବର୍ ମା'କେ ହିଁ ସବୁବେଲେ କହେସନ୍। କାଏଁ ହେଲେ ଛୁଆ ପେଟେ ଥିଲା ପରେ ବି କେତେ କଷ୍ଟ ପରେ ଗୁଟେ ଛୁଆଟେ ଜନମ୍ ହଉଛେ। ଦେଖ, ଇହାଦେ ଫେର୍ ଚଲେ ବୋଲୁଛନ୍ ପେସେଣ୍ଟକେ। ଏଟା ନିୟମ ହିଁ ଏକା। ଆଉ ଏଠାନେ ଡେଲିଭରି ହେବାର୍ ଆଗରୁ ଦୁହି ଲୁକ ଭିଡ଼ିଓ କଲ୍ରେ କଥା ହଉଥିଲେ କି ସବୁ କେନ୍ତିକରି ଭଲେ ଭଲେ ହେଇଯାଉ। ଆଉ ଇ ଖୁସିର୍ ମୁହୂର୍ତ୍ତରେ ମାନେ ଦୁଃଖ୍ ବି ଲାଗୁଥାଏ ଆଉ ଖୁସି ବି ଲାଗୁଥାଏ, କିନ୍ତୁ ଇ ଟାଇମ୍ରେ ମନୁଷ୍ ସାଙ୍ଗେ ନାଇଁ ଥିଲେ ଗୁଟେ ବହୁତ ଅଡ଼ୁଆ ଲାଗ୍ସି। ଆଉ ସେଥିର୍ଲାଗି ବୋଲିକରି ମାନେ ମୋଟିଭେଟ୍ କରୁଥିଲେ ତାକର୍ ୱାଇଫ୍କେ। ଆଉ ଫାଇନାଲି ଦେଖୁଁ, ମୁଇଁ ତ ଇଆଡ଼େ ରେଡ଼ି ଥିଲି, ଜାଣା ହେଲେ ଦେଖାଯିବା ବୋଲିକରି। ଯଦି ଆଗ୍କେ ରେଫର୍ କରବେ ବେଲେ ବି ସାଙ୍ଗେ ଯିମି, ଆଉ ଭଲେ ଭଲେ ହେଇଗଲେ ବି ସାଙ୍ଗେ ଥିମି। ଆଉ ଯେହେତୁ ମୁଡ଼୍ ଭିଜେଇଛେଁ, ଛୁରାକେ ଡରମି କାଏଁ ହେଲା? ଆଉ ଫାଇନାଲି ଇଞ୍ଜେକ୍ସନ୍ କିଛିଟା ଆଉ କାଣା ଘିନେ ବୋଇଲେ ମୁଇଁ ମେଡିକାଲକେ ଗଲି, ଆଉ ସାଙ୍ଗେ ସାଙ୍ଗେ ଦୌଡ଼ିତେଲ୍ ପୁରା ଏସବୁ ଧରିକିରି ଆସ୍ଲି। କାଏଁ ହେଲେ ବେଲେ ଇ ସବୁ ଜିନିଷ୍ ବହୁତ ଏମର୍ଜେନ୍ସି ଏ। ଏମର୍ଜେନ୍ସି ଡ୍ୟୁଟି ଲାଗି ଦେଖ ନାଁ ସବୁ ଅଛେ, କିନ୍ତୁ କଣ୍ଟାକ୍ଟ ନମ୍ବର ନାଇଁ ଦେ। କାଏଁ ହେଲେ ଲୋକ୍ ହଇରାଣ କରବେ ବୋଲି ଜାନିକରି। ତ କଣ୍ଟାକ୍ଟ ନମ୍ବର ଛାଡ଼ି ଦେଇଥିତେ, କାଏଁ ହେଲେ କଣ୍ଟାକ୍ଟ ନମ୍ବରଟା ଇଟା କରୁଛନ୍? ହଁ, ସେ କଥା ଛାଡ଼, ଆମେ ଯଦି କହେମା ବେଲେ ସେଟା ଗୁଟେ ଖରାପ। ତ ଫାଇନାଲି ଆମେ ଜୁଗିଛୁଁ, ଇଆଡ଼େ ଡେଲିଭରି ଲାଗି ପୁରା ପ୍ରିପେୟାର ଚାଲିଛେ। ଆରୁ କାଣା ହେବା କାଣା ନାଇଁ ବୋଲିକରି ମୁଇଁ ଭଗବାନ ଉପରେ ଭରସା କରିକରି ବସିଥେଁ। ଦେଖୁଁ କାଣା ହଉଛେ। ଆଉ ଫାଇନାଲି ରିଜଲ୍ଟ ଆସିଗଲାନ। ଦେଖୁନ୍, ଗୁଟେ ନୂଆ ମେମ୍ବର ଯେତେବେଲେ ଘରକେ ଆଏସି, ପରିବାର ସାରା ୟାର୍ ଏତେ ଖୁସ୍ ହେଇଯାଏସନ୍ ଯେ ନାଇଁ କହନ। ଆଉ ମୁଇଁ ସେଥିର୍ ପୁରା ମୂକ ସାକ୍ଷୀ ଏ। ମାନେ ବେସବରିରେ ପୁରା ସଭେ ଇନ୍ତଜାରରେ ଥିଲେ। ଇହାଦେ ଯଦି ସାଙ୍ଗେ ତାର୍ ବାପା ଥିତା ଇନୁ। ଆଉ ହଁ, 2 ଦିନ ପରେ ସେ ଆସ୍ବେ, ଇଟା ଏନ୍ତା କିଛି ନୁହେଁସେ, କିନ୍ତୁ ସାଙ୍ଗେ ଥିଲେ ସେ ଆର୍ ଖୁସି ହେତା। ମୁଇଁ ସେ ଖୁସିକେ ଆର୍ ଫିଲିଙ୍ଗସ୍ ମାନେ ଫିଲ୍ କରିପାରତି। ଓଇ, ତୋର୍ ବୁଆ ଆଜି ବାହାରେ ଅଛେ ନା ବୋ? ହେଁ? ତୋର୍ ବାପା ବାହାରେ? ଆଉ ତୁଇ ଇନ? ହେଁ? ଭଲ୍ ଖେଲୁ ତ? ଆଉ ଇ ସମୟରେ ମୁଇଁ ଗୁଟେ ଡବାରେ ଗୁରସ୍ ଗରମ କରବାର୍ ଲାଗି ଗୁଟେ ଚାହା ଦୁକାନକେ ଆସ୍ଲି। ଆଉ ଇଠାନେ ଗରମ କରାଲି। ଆଉ ତାହାକୁ ଯେହେତୁ ଜୋରରେ ଭୋକ୍ ଲାଗୁଥିଲା, ଗରମ ଗୁରସ୍ ସାଙ୍ଗେ ପାରୁଟି ନେଇକରି ଫେର୍ ହସ୍ପିଟାଲକେ ମୁଇଁ ଚାଲ୍ଲି। ଆଉ ଇଟା ହସ୍ପିଟାଲର ଅଫିସିଆଲି ଡକୁମେଣ୍ଟ, ଫେର୍ ସେ ମାଇଁ ସାଇନ୍ ଫାଇନ୍ କଲେ। ଆଉ ଫାଇନାଲି ଆମେ ଡୁଙ୍ଗରିପାଲି ହସ୍ପିଟାଲ ବାହାରେ ଅଛୁଁ। ଦେଖ, ଆମର୍ ପ୍ରସୂତି ବିଭାଗ ଇଠାନେ। ଆଉ କାମ୍ ଧାମ୍ ଆମର୍ ସରଲା, ଯେତେ ହେଲ୍ପ କରବାର୍ ଥିଲା ସାଙ୍ଗେ ବୁଲି ବୁଲା କରି। ସିଦ୍ଧାନ୍ତ ବି ପୁରା ଆସିଥିଲା। କାଇଁ ଗଲୁ ସିଦ୍ଧାନ୍ତ? ଦେ। ଆଉ ଆମେ ଇହାଦେ ଯାଉଛୁଁ। ଆଉ ଫାଇନାଲି ବାବୁଟେ ହେଲା, ନର୍ମାଲ ହେଲା, ବହୁତ କଷ୍ଟ ପରେ। ଆଉ ଭିଡ଼ିଓରେ କଣ୍ଟିନ୍ୟୁ ରହେଲେ, ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ଆଉ ନିହାତି ହିସାବରେ କମେଣ୍ଟ କରବେ। ଆମେ ଯାଉଛୁଁ ଘରକେ। ଆଉ ଫାଇନାଲି ମୁଇଁ ଘରକେ ପହଞ୍ଚି ଆସଲି। ଆଉ ମୁଇଁ ଏଠାନେ ସ୍ପେସିଆଲ thanks ଦେମି କି ଡୁଙ୍ଗରିପାଲି ହସ୍ପିଟାଲର ଷ୍ଟାଫ୍କେ, ଯେନ୍ ମାନେ କି ପୁରା ବଢ଼ିଆ ହିସାବେ ଗୁଟେ ଡେଲିଭରି କଲେ। ଆଉ ସଭେ କହେସନ୍ ହସ୍ପିଟାଲ ମାନଙ୍କୁ, ମାନେ କେତେଟା ଜାଗାରେ ଗଭର୍ନମେଣ୍ଟ ହସ୍ପିଟାଲକେ ବଦନାମ କରସନ୍, କେତେଟା ଜାଗାରେ ମାନେ ତାରିଫ କରସନ୍, କିନ୍ତୁ ସତ୍ କଥା ଏ, ମାନେ ଯାହାଟା ନର୍ମାଲ ତ ହେବାର କଥା ନର୍ମାଲ କରବେ, ଆଉ ଯାହାଟା କାଟବାର ଥିବା କାଟବେ। ଏଟା ତ ସତ୍ କଥା ଏ। ଦୁଃଖ ଟିକେ ନାଇଁ ସହିଲେ ହେଲେ ହେବା କେଁ? ଇ ବାଗୋ, ଇ ମାଗୋ କରବ ତ ଜଲ୍ଦି କାଟିଦେବେ। ଏଟା ପ୍ରକୃତିର ନିୟମ ଏ। ମାନେ କଷ୍ଟ କଲେ ଯେ କୃଷ୍ଣ ମିଲସି। ଆଉ ବେଶୀ କଷ୍ଟ ତ କାହାର ସହି ହେବା କେଁ, ଏଟା ଗୁଟେ କଥା ନୁହେଁସେ। କିନ୍ତୁ ମୁଇଁ ଫେର୍ ବି ମୋର୍, ମାନେ ଯାଇକରି ଯାହା ଇଟା କଲି, ମାନେ ହସ୍ପିଟାଲରେ ମୋର୍ ଅନୁଭବ ସେୟାର କରୁଛେଁ କି thank you Dunguripali ହସ୍ପିଟାଲ, ପୁରା ବଢ଼ିଆ ହିସାବେ ଇଟା କଲେ। ତ ସାଙ୍ଗମାନେ, ଆଜିର ବ୍ଲଗ୍ ଭିଡ଼ିଓ ଏତେ ଥିଲା, ଫେର୍ ଭେଟ୍ ହେମା ନୂଆ ଗୁଟେ ବ୍ଲଗ୍ ଭିଡ଼ିଓ ନ। ତ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ ଜଣାବେ, ଆର୍ ନୂଆ ଅଛନ୍ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ଆଉ ନିହାତି ହିସାବରେ ଆପଣଙ୍କର ଗୁଟେ କମେଣ୍ଟ ମତାମତଟେ ଦେବେ। ତ ରହୁଛେଁ, ଫେର୍ ଭେଟ୍ ହେମା ଆଗାମୀ ନୂଆ ଗୁଟେ ବ୍ଲଗ୍ ଭିଡ଼ିଓ ନ, ସେତେବେଲେ ତକ୍ ଜୁହାର।